ଆଗେ ସମ୍ମାଲ ପ୍ରହାର କରିବି, କାଣ୍ଡ ଛୁଞ୍ଚି ପଡ଼ିବ ଦା ଗଣ୍ଡି ମୁଣ୍ଡ। ଗାଈ ହୋଇ ତୁଇ ତାଲି କଚାଡୁଛ, ଭାଲା କି ଛାଡ଼ିବ ଷଣ୍ଢ। ଯିବା ଷଣ୍ଢ। କାଁ ଥିରେ ଷଣ୍ଢ? ବିଦ୍ୟା ଷଣ୍ଢ ନାଇଁ ହେଇଥିବ। କଦର ଚୁକା ଖିଆ ଷଣ୍ଢ ହେଇଥିବ। କିବା ବୁଢ଼ା ପଟା ଖିଆ ଷଣ୍ଢ ହେଇଥିବ। ତମେ ହେନ୍ତା ଷଣ୍ଢ ହେଇଥିବ। ତମେ ବିଦ୍ୟା ଷଣ୍ଢ ନାଇଁ ହେଇଥିବ। ବିଦ୍ୟା ଷଣ୍ଢ ବେଲେ ପଚରା, କାଁ କାଣା ପଚରାବ ଯେ? ଆଗୋ, ଷଣ୍ଢ ହୁକୁରସି ଯେ କିଆର ଛେରସି ବି ହେତି, ତମେ ହେନ୍ତା ଷଣ୍ଢ। ଆଗୋ, ଖାଲି ପଦ ବାହାରବା, ପଦ ବାହାରବା। ଆସୁ, କେତେ ଶିଖିଛ ଯେ? ସଖା, ଆମକୁ ତ ଦ୍ୱାପର ଯୁଗର କଥା ପଚରେଛନ୍। ଆମେ ତ୍ରେତୟା ଯୁଗର କଥାଟେ ପଚରାମା। କହ ରାଧା ମୋର ଦୁଃଖୀର ଧନ, କହ ରାଧା ମୋର ଦୁଃଖୀର ଧନ। ସକଳ ରାବଣ ହରି ନେଉଥିଲା ଗୋ, ଚୁରେଇ ନେଉଥିଲା। ତୁମେ ବୁଝାଇ କହିବ ତାର କାରଣ, କହ ରାଧା ମୋ ପ୍ରାଣ ଧନ। ସଖା, ପକ୍ଷୀ ଜଟା ପାଇ ସନ୍ଧାନ, ଯୁଦ୍ଧ କଲା ତା ସଙ୍ଗେ ପୁଣ। ସକଳ ରାବଣ ମୂର୍ଚ୍ଛା ଯାଇଥିଲା ଗୋ, ମୂର୍ଚ୍ଛା ଯାଇଥିଲା। ଆଗୋ ସକଳ ରାବଣ ମୂର୍ଚ୍ଛା ଯାଇଥିଲା ଗୋ, ମୂର୍ଚ୍ଛା ଯାଇଥିଲା। ତୁମେ ଭୟରେ ପଲାଇ ଲୁଚିଲ ପୁଣ, କହ ରାଧା ମୋ ପ୍ରାଣ ଧନ। ସଖା, ମୂର୍ଚ୍ଛା ଠାରୁ ପାଇ ମୁକତ, ପାଦ ବାରି ଧାଇଁଲା ଦତ୍ତ। ମୂର୍ଚ୍ଛା ଠାରୁ ପାଇ ମୁକତ, ପାଦ ବାରି ଧାଇଁଲା ଦତ୍ତ। କେଉଁ ବୃକ୍ଷ ତଲେ ତୁମେ ଲୁଚିଥିଲ ଗୋ, ତୁମେ ଲୁଚିଥିଲ? ତୁମେ ବୁଝାଇ କହିବ ତାର କାରଣ, କହ ରାଧା ମୋ ପ୍ରାଣ ଧନ। ସଖା, ଯେତେବେଲେ ରାବଣ ମୂର୍ଚ୍ଛା ଯାଇଥିଲା ଯେ, ସେତେବେଲେ ସଖା, ଯେତେବେଲେ ରାବଣ ଚୁରେଇ ନେଇଥିଲା ଯେ, ସେତେବେଲେ ଜଟାୟୁର ସାଙ୍ଗେ ଭେଟ ପଡ଼ି ଯାଇଥିଲେ। ଯେତେବେଲେ ଯୁଦ୍ଧ କଲେ, ସେନ ରାବଣ ମୂର୍ଚ୍ଛା ହେଇଯାଇଥିଲା ଯେ, ସେତେବେଲେ ସୀତା ଲୁକି ପଲେଇ ଯାଇଥିଲେ ଯେ କେନ୍ ଗଛ ତଲେ ଥିଲେ? ଯେତେବେଲେ ରାବଣ ମୂର୍ଚ୍ଛାରୁ ତାମାନେ ଚେତା ପାଇଗଲା, ଯେତେବେଲେ ଯାଇକରି ସଖା ଆର୍ ତାକର ହାତକେ ଧରିକରି ଯେତେବେଲେ ଘିଚି ଆନଲା, ସଖା, କେନ୍ ଗଛର ଡାଲକେ ଧରିଥିଲେ? ଆର୍ ଇଟା କେନ୍ ପୁରାଣରେ ଅଛେ, ଟିକେ ଟିକେ କହ ତ ଗୋ। ତୋର ବୁଆଲା। ଚାଲ ବହୁ। ୱା। ଏ ବାବୁ ଘରେ ବି ତମକେ ପଚରଉଛନ୍ ଲୋ। ନନି, ହଁ। ବାବୁ ଆମକୁ ତ୍ରେତୟା ଯୁଗର କଥା ପଚରିଛନ୍। ହଁ। ଯେନ୍ ସମୟ ଥି ରାବଣ ମତେ ଚୁରେଇ କରି ନେଇଗଲା, ହଁ। ବାଟେ ଜଟାୟୁ ପକ୍ଷୀ ସାଙ୍ଗେ ଯୁଦ୍ଧ କରିଥିଲା। ହଁ। ନନି, ହଁ। ଯେ ଯାଇକରି କେନ୍ ଗଛ ତଲେ ଲୁକିଛ ବୋଲିଛନ୍। ମା ଯେ ଶୁଣୁଥ ବଲ। କହିଦିଅ ଲୋ। ହେ ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ହଁ, ହଁ। ଏ ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ଏ କାଣା କହେମି ଗୋ ମୁଇଁ ମୋର ଦୁଃଖର କାହାଣୀ। ଫଟେଇ ଦେଲେ କଲଜା ମୋର ହେଉଛେ ହାନି। ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ନନି ଲୋ, ଯେତେବେଲେ ରାବଣ ମତେ ଚୁରେଇ କରି ନେଇଗଲା, ବାଟେ ଜଟାୟୁ ପକ୍ଷୀ ସାଙ୍ଗେ ଯୁଦ୍ଧ ହେଇଥିଲା। ହଏ। ଇ ଜାଗାନୁ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ମୂର୍ଚ୍ଛା ଠାରୁ ପାଇ ମୁକ୍ତ ଗୋ, ହେ ବାବୁ ପାଦ ପାରି ଧାଏଁ ଦୈତ୍ୟ। ଆରେ ମୂର୍ଚ୍ଛା ଠାରୁ ପାଇ ମୁକ୍ତ ଗୋ, ହେ ବାବୁ ପାଦ ପାରି ଧାଏଁ ଦୈତ୍ୟ। ଆର ପାଦୁପା ବୃକ୍ଷର ମୂଲେ ଭେଟିଲା ପୁଣି। ମତେ ପାଦୁପା ବୃକ୍ଷର ମୂଲେ ଭେଟିଲା ପୁଣି। ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ନନି ଲୋ, ଜଟାୟୁ ପକ୍ଷୀ ସାଙ୍ଗେ ରାବଣ ଯେତେବେଲେ ଯୁଦ୍ଧ ହେସି, ହଁ। ରାବଣ ବେହୋସ ହେଇକରି ପଡ଼ି ଦେସି। ହଁ। ନନି, ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ ଜାଗାନୁ ମୁଇଁ ସେ ରଥ ଉତରି ଆସିକରି ଯେତେବେଲେ ଦୌଡ଼ି କରି ପଲେଇ ଆସିଛେଁ, ହଁ। ମୁଇଁ ଯାଇକରି କେନ ଲୁକିଥିଲି ଜାନିଛ? କେନ? ମୁଇଁ ଯାଇକରି ସେ ପାଦୁପା ବୃକ୍ଷ ତଲେ ଲୁକିଥିଲି। ହଁ। ରାବଣର ଯେତେବେଲେ କେ ଚେତା ଆସି, ହଁ। ରାବଣ ଖୁଜି ଖୁଜି କରି ମତେ ଆସି। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରୋ ଟାରି ଧରେ ମୋର ହସ୍ତ ଗୋ, ଏ ବାବୁ ଧଇଲି ଚନ୍ଦନ ବୃକ୍ଷ। ଆରୋ ଟାରି ଧରେ ମୋର ହସ୍ତ ଗୋ, ଏ ବାବୁ ଧଇଲି ଚନ୍ଦନ ବୃକ୍ଷ। ଆର୍ ଶୂନ୍ୟ ମାର୍ଗେ ଟେକି ନେଲା ସେ ଲଙ୍କମଣି। ହଉରେ! ମତେ ଶୂନ୍ୟ ମାର୍ଗେ ଟେକି ନେଲା ସେ ଲଙ୍କମଣି। ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। ମତେ ନେଇ କନ୍ଦନ, ନେଇ କନ୍ଦନ ଗୋ ମୁରଲୀ ପାଣି। କେନ୍ କାହାକେ ଧରିଥିଲ ବୋଲିଥିଲେ। ନନି, ହଁ। ମୁଇଁ ଯାଇକରି ସେ ଚନ୍ଦନ ଗଛକେ ଧରି ପକେଇଥିଲି। ହଁ। ବାବୁ, କେନ୍ ଗଛକେ ଧରିଥିଲ ବୋଲିଛନ୍। ପହଲା। ସେ ଚନ୍ଦନ ଗଛକେ ଧରିଥିଲି ଯେ, ସେ ଚନ୍ଦନ ଗଛନୁ ବି ମୁଇଁ ରକ୍ଷା ନାଇଁ ପାଇ ପାରିଲି। ହଁ। ଶୂନ୍ୟ ଶୂନ ମତେ ରାବଣ ଟେକି କରି ନେଇଗଲା। ଉହି ଆନଲା ବୋଲା। ନନି, ହଁ। ବାବୁ ବୋଲିଛନ୍, କେନ୍ ପୁରାଣ ଥି ବୋଲିଛନ୍। ପହଲା। ନନି, ହଁ। ଆର୍ ଖେତ ମୋହନ ରଚିତ ଗୋ। ଏ ବାବୁ, ଅରଣ୍ୟ କାଣ୍ଡକୁ ଦେଖ। ଆର୍ ଖେତ ମୋହନ ରଚିତ ଗୋ। ଏ ବାବୁ, ଅରଣ୍ୟ କାଣ୍ଡକୁ ଦେଖ। ଆର୍ ଅଧମ ଏଠୁ ଗୀତ କଲେ ଭାଲେରି। ଅଧମ ଏଠୁ ଗୀତ କଲେ ଭାଲେରି। ମତେ ନାଇଁ କନ୍ଦନ, ନାଇଁ କନ୍ଦନ ଗୋ ମୁରଲୀ ପାଣି। ମତେ ନାଇଁ କନ୍ଦନ, ନାଇଁ କନ୍ଦନ ଗୋ ମୁରଲୀ ପାଣି। ନନିଲ, ଅରଣ୍ୟ କାଣ୍ଡରେ ଅଛେ, ହଁ। ଖୁଜଲେ ପାଇବ। ଯଦି ନାଇଁ ପାଇବ ବୋଲେ, ଛକର ମାଲକେ ଆମର ଠୁକୁରୁନିକେ ଯିବ ଯେ ଆନବ ବଲ। ହେଲା। ହେଲା କାଁ ପଚର ତ? ହେଲା। କାଣା ହେଲା? ନି ହବାର ପାଲି। ଆମେ କହେନୁ ଭେ। ଯେ ସଖା, ଯଦି ପଚରାବ ଏନ୍ତା ସାଂସୁରୁଟା ନାଇଁ ପଚରାବ। ଜାନିଛ ତ ବଡ଼ ବଡ଼। ତମର କଥା ତମକୁ ଆମେ କହେମୁ, ଅଲଗାଟା ନାଇଁ କହୁ। ହଁ, ପଚରା। ଜାନିଛ ବୋଲେ କାଣା ବଡ଼ ବଡ଼ କଥା ନାଇଁ କହେବ। କହ, କହ। ହଁ, ଯେନ୍ଟା ଆମେ କହୁଛୁ କହ ତ। ଯେ ତାମାନେ ନିଜେ ବୋଲୁଛ ଯେ ରାବଣ ମତେ ଯେତେବେଲେ ନେଇଗଲା ରଥ ଉପରେ, କେନକେ ନେଇଥିଲା? ଯେତେବେଲେ ନେଇଥିଲା, ଅଶୋକ ବନରେ ରଖିଥିଲେ। ସଖା, ଆଗ ଶୁଣ ଶୁଣ ରାଧା ମାଇ, ତୁମେ ଶୁଣ ମନ ଦେଇ। ଆଗ ପଚାରୁଥିବାର ପ୍ରଶ୍ନ, ଆଗ ଦେବ ଗୋ ବୁଝାଇ। ସଖା, ଯେତେବେଲେ ରାବଣ ନେଇକରି ରଖିଦେଲା ଅଶୋକ ବନରେ, ଯେ ସେନ କାଣା ଖାଉଥିଲେ, ଯେନ୍ ମାସେ ଥିଲେ, 2 ମାସ ଥିଲେ, 4 ମାସ ଥିଲେ। ସଖା, ସେନ କିଏ କାଣା ଦଉଥିଲା? ସେନ ଭାତ ଖାଉଥିଲେ କି ଫଲମୂଲ ଖାଉଥିଲେ କି କିଏ ଯୁଗଉଥିଲା? ଆର୍ ଇଟା କେନ୍ ପୁରାଣରେ ଅଛେ? ଇଟା ଟିକେ ଆସୁ ତ ଗୋ। ତ ଇଚରା ନି ଯେ, କେତେ ଶିଖିଛ ଯେ ଇଚରା? କେତେ ଶିଖିଛ ଯେ ଇଚରା ତେଲ ଜନେ ଯେ। ଆମକୁ ଫରକ ନାଇଁ ପଡ଼େ। 12 ଦିନ ହେଲେ ବି ସମ୍ପର୍କକେ ଫରକ ନାଇଁ ପଡ଼େ। ଇହାଦେ ଜନା ପଡ଼ବା। ଠିକ ଅଛେ, ଶୁଣୁଥ। ଜନା ପଡ଼ବା। ବାବୁ ଫେରେ ତ୍ରେତୟା ଯୁଗର କଥା ପଚରିଛନ୍। ଯେତେବେଲକେ ରାବଣ ତମକୁ ଚୁରେଇ କରି ନେଇକରି ଅଶୋକ ବନେ ରଖିଥିଲା, ସେନୁ କାଣା ଖାଉଥିଲ? ଆର୍ କିଏ ଦଉଥିଲା ବୋଲଛେ? କି ଭୁକେ ରହୁଥିଲ? କି ଖାଇବାରଟା କିଏ ଯୁଗଉଥିଲା ବୋଲୁଛନ୍? ତମକୁ ଖାଇବାରଟା କିଏ ନେଇ ଦେଉଥିଲା ବୋଲୁଛନ୍? ନନି, ମା ବାଲା ଶୁଣୁଥ ବଲ। କହିଚାଲ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ ସ୍ୱର୍ଗରେ ଜାଣିଲେ ବିଧାତା ପୁଣ ଯେ ଇନ୍ଦ୍ରଦେବକୁ ଡାକିଲେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ ସ୍ୱର୍ଗରେ ଜାଣିଲେ ବିଧାତା ପୁଣ ଯେ ଇନ୍ଦ୍ରଦେବକୁ ଡାକିଲେ। ମୋହନ ଗୋ ବାବୁ ମର୍ତ୍ତପୁର ପଠାଇଲେ। ଦୁଇ ଦିନ ହେଲା ହେ ଭଗବାନ, ହଁ, ହଁ। ଉପବାସେ ଛନ୍ତି ଜାନକୀ ପୁଣ ଯେ ଅମୃତକୁ ଦିଅ ନେଇ। ଯେପରି ଜାନକୀ ଦୁର୍ବଳ ନୁହେବ, ଆଗ ଯେପରି ଜାନକୀ ଦୁର୍ବଳ ନୁହେବ, ଉପାୟ କରଟି ତହିଁ ମୋ ଗୋସାଇଁ, ଉପାୟ କରଟି ତହିଁ। ଯେତେବେଲକେ ମତେ ଚୁରେଇ କରି ନେଇଗଲା। ହଁ। ନନୀ, ଦେବଗଣ ମାନେ ବିଚାର କଲେ। କାଁ ବୋଲେ କରି? ଯେ ରାବଣ ତ ସୀତା ମାତାକେ ଚୁରେଇ କରି ନେଇଗଲା। ହଁ। ସୀତା ମାତା ସେନୁ କାଣା ଖାଇବେ? ହଏ। କିଛି ଗୁଟେ ଉପାୟ କର ବୋଲସନ୍। ହଁ। କିଏ? ବ୍ରହ୍ମା। ହଁ, ହଁ। ବ୍ରହ୍ମା ଯେତେବେଲେ କହେସନ୍, ହଁ। ଇନ୍ଦ୍ରକେ ସେନୁ ଡାକସନ୍। ହଁ। ଯେ ଇନ୍ଦ୍ର, ତୁମେ ଗୁଟେ କିଛି ବିଚାରଟେ କର ଯେ ସୀତା ମାତା କାଣା ଖାଇବେ ଯେ ସେଥିର୍ ବିଚାରଟେ କର, ତାକର୍ ନିକେ ଖାଦ୍ୟ କେନ୍ତା କରି ଆମେ ଯୁଗାମା ବୋଇଲେ ଯେ। ବଏଲା। ଇନ୍ଦ୍ର କାଣା କଲେ ଜାନିଛ? କାଣା କଲେ? ଶୁଣି ଇନ୍ଦ୍ର ରାଜା ବିଚାର କଲେ। ହଁ, ହଁ। ଆଗୋ ଶୁଣି ଇନ୍ଦ୍ର ରାଜା ବିଚାର କଲେ। ନିଦ୍ରାବତୀକୁ ଆଗେ ପଠାଇଲେ ଯେ, ଆସିଲେ କ ନିଦ୍ରାବତୀ। ଆର୍ ସର୍ବ ଦଇତଣି ଶୋଇ ଯେ ପଡ଼ିଲେ। ଆଗୋ ସର୍ବ ଦଇତଣି ଶୋଇ ଯେ ପଡ଼ିଲେ। ଆସିଲେ କ ମଘପତି ଗୋ ଶ୍ରୀପତି, ଅମୃତ ଦେଲେ ଝଟତି। ନନେ, ଇନ୍ଦ୍ର ନିଦ୍ରାକେ ଆଗଲି ପଠାଲେ, ନିଦ୍ରାବତୀକେ। ହଁ। ଯେ ଯେତ୍କି ଯେତ୍କି ଦଇତଣି ମାନେ ଚେତିଥିବେ, ଯା ସମସ୍ତଙ୍କୁ ଶୋଇଦେବୁ, ଆର୍ ପଲେଇ ଆସବୁ ବୋଇଲେ। ନିଦ୍ରାବତୀ ଗଲା ଯେ ସବକୁ ଦଇତଣି ମାନକେ ଶୋଇଦେଲା। ସମସ୍ତେ ଶୋଇ ପଡଲେ। ନନେ, ସେନୁ ମୋଠାନକେ କିଏ ଖାଦ୍ୟ ପହୁଞ୍ଚେଇଥିଲା ଜାନିଛ? କିଏ ହେଲା? ଇନ୍ଦ୍ର ପହୁଞ୍ଚେଇଥିଲେ। ଯେ ସାପ ହେଇକରି ଯାଇଥିଲେ। ସାପ ହେଇକରି ଯେତେବେଲେ ମତେ ଖାଦ୍ୟ ଅମୃତ ଧରିକରି ଯାଇଥିଲେ, ହେଲା। ମୁଇଁ ସେନ ଦେଖିଲି। ହଁ। ଆର୍ ତାହାକୁ ପଚରାଲି, କାଁ ବୋଲି? ଇଟା ରାବଣ ମାୟା କରିଛେ ବୋଇଲି। ହଁ। ଆର୍ ତୁମେ କିଏ ବୋଇଲି? ହଁ। ତୁମେ କିଏ ଯେ ମୋର୍ ଠାନକେ ଖାଦ୍ୟ ଆନି ଦେଇଛ ଯେତେବେଲେ ବୋଇଲି, ହଁ। ସେନ ସେ ଇନ୍ଦ୍ର କାଣା କଲେ ଜାନିଛ? କାଁ କଲେ? ତାକର୍ ରୂପକେ ସେ ଜାଗାରେ ମତେ ଦେଖେଇଦେଲେ। ବୋଇଲେ ଦେଖ ବୋଇଲେ। ନନି, ହଁ। ମୁଇଁ କିଏ ଯେ ଇନୁ ଦେଖ ବୋଇଲେ, ହଁ। ଆର୍ ତାକର୍ ଅବତାରକେ ଦେଖେଇଦେଲେ। ବୋଇଲା। ନନି, ହଁ। ଇନ୍ଦ୍ର ମତେ କାଣା ନେଇ ଦେଇଥିଲେ ଜାନିଛ? କାଣା? ଅମୃତ ନେଇ ଦେଇଥିଲେ। ହଁ। ସେନୁ ସେ ଅମୃତକେ ମୁଇଁ ଛିନିଛେଁ, ହଁ। ଆର୍ ସେନୁ ସେ ଅମୃତ ମୁଇଁ ପାନ କରି କରି ସେନ ମୁଇଁ ରହିଛେଁ। ରାବଣ ଯେତେବେଲେ ମତେ ଚୁରେଇ କରି ନେଇ ଯାଇଥିଲା, ହଁ। ବାବୁ କେନ୍ ପୁରାଣରେ ବୋଲିଥିଲେ। କହିଦିଅ। ନନି, ଆଗୋ ମନରେ ଯେବେ ବିଶ୍ୱାସ ନାଇଁ ନାରାୟଣ, ପୁରାଣ ନନିଲ, ମନରେ ଯେବେ ବିଶ୍ୱାସ ନାଇଁ ନାରାୟଣ, ଅରଣ୍ୟ କାଣ୍ଡକୁ ଦେଖିବ ପୁଣ ଯେ ତହିଁରେ ଅଛି ପ୍ରମାଣ। ନାରାୟଣ ବାପ ଏଠୁ କଲା ରଚନା। ନନିଲ, ଅରଣ୍ୟ କାଣ୍ଡରେ ଅଛେ, ଖୁଜଲେ ପାଇବ। ହଁ। ଯଦି ନାଇଁ ପାଇବ ବୋଇଲେ ଆମର ଠୁକୁରୁନିକେ ଛୋକରମାଲକେ ଯିବ ଯେ ଆନବ ବୋଲ। ହେଲା କାଁ ପଚର? କାଣା ହେଲା? ନି ହେବାର ତାଲି। ଆଗୋ! ଆସୁ, ଆସୁ। ତୁମେ ଯେନ୍ତା ପଛେ ପଛେ ଯାଇଥିଲ, ମୁଇଁ ଗଲା ହେନ୍ତା। ଆସ ଟିକେ ଆମର ପଛେ ପଛେ। ସଖା, ଯେ ନିଜେ କହୁଛନ୍ ଯେ ଅଶୋକ ବନେ ମୁଇଁ ଥିଲି, ଆର୍ ଅମୃତ ମତେ ଆନି ଦଉଥିଲେ ବୋଲଛନ୍। ସଖା, ଆଗୋ ଶୁଣ ଶୁଣ ରାଧା ମାଇ, ଆର୍ ଶୁଣ ମୋର୍ ବଚନ। ଆର୍ ଗୋଟି ଗୋଟି କରି ମାଇ, ଆର୍ କହିବ ବହନ। ସଖା, ଯେତେବେଲେ ରାମ ଯେତେବେଲେ ପଠେଇଥିଲେ କାହାକେ? ହନୁମାନକେ। ଯେତେବେଲେ ହନୁମାନକେ ପଠେଇଥିଲେ ସୀତାକେ ଠାବ୍ କରବାର୍ ଲାଗି, ଆଗୋ କେତେ ଦିନ ହନୁଙ୍କୁ ଗୋ ଆଗୋ ଭେଟ ଯେ ପାଇଲ। ଆଗୋ ଗୋଟି ଗୋଟି କରି ମାଇ, ଆର୍ କହିବ ସପର। ସଖା, ଯେତେବେଲେ ହନୁମାନକେ ମୁଇଁ ପଠେଇଥିଲି, ଯେତେବେଲେ ବୁଲି ତାନ୍ ନୁରି ଗଲେ, ଯେ ହନୁମାନ ଯେତେବେଲେ ଗଲା, ଯେ ତାହାକୁ କେତେ ଦିନ ସେନ ହଉଥିଲା? ସେନ ରହେବାର ସେ ଅଶୋକ ବନେ କେତେ ଦିନ ହଉଥିଲା, ଆର୍ ହନୁମାନର ସାଙ୍ଗେ ଭେଟ ହେଇଥିଲେ। ଇଟା ଟିକେ ଆସୁ ତ ଗୋ। ନନି। ଇଟା କହଲା ଯାକି। ଯେତେବେଲେ ରାବଣ ତମକୁ ଚୁରେଇ କରି ନେଇ ଯାଇଥିଲା। ମୁଇଁ ଗଲା ଅଲଗା ଧାରା ନେ କହେବାର। ତମରଟା ତମକୁ ମୁଇଁ କହୁଛେ। ନନିଲ, ଯେତେବେଲେ ରାବଣ ତମକୁ ଚୁରେଇ କରି ନେଇ ଯାଇଥିଲା, କେତେ ମାସ ହେଉଥିଲା, ଆର୍ ରାମ, ଇ ହନୁମାନ ଯାଇକରି ତମକୁ ଭେଟିଥିଲା ବୋଲିଛନ୍। ଭେଟ ପଡ଼ିଥିଲା ବୋଲଛନ୍। ହଏ ମା, ବୋଇଲେ ଶୁଣୁଥ ବୋଲ। କହିଦିଅଲା। ଆହେ ଦୟାମୟ ଗିରିଧାରୀ, ଶୁଣ କହୁଛେଁ ତମକୁ ବିସାରି, ଯେ କାଲେ ରାବଣ ମତେ ହରି ନେଲା। ରଖେ ଅଶୋକ ବନରେ ଯାଇ ହେ ମାଧଇ, ଶୁଣ କହୁଛେଁ ତମକୁ ବିସାରି। ନନିଲା, ଯେତେବେଲେ ରାବଣ ମତେ ଚୁରେଇ କରି ନେଇଗଲା, ନେଇକରି କେନ ରଖିଥିଲା ଜାନିଛ? କେନ? ଅଶୋକ ବନେ ନେଇକରି ରଖିଥିଲା। ଯେ ବାବୁ ବୋଲୁଛନ୍, ରାବଣ ତ ତମକୁ ଚୁରେଇ କରି ନେଇ ଯାଇଥିଲା, ହନୁମାନ କେତେ ମାସ ତମକେ ଭେଟି ଯାଇଥିଲା ବୋଲୁଛନ୍। ମା ବୋଲେ ଶୁଣୁଥ ବୋଲ। କହିଦିଅ। ଯେ କାଲେ ରାବଣ ମତେ ହରି ନେଲା, ମତେ ଭେଟେ ପବନ ତନୟ ହେ ମାଧବ, ଶୁଣ। ଯେ କାଲେ ମତେ 10 ମାସ ହୋଇଲା, ମତେ ଭେଟେ ପବନ ତନୟ ଓ ମାଧବ। ବାଲ୍ମୀକ ଗ୍ରନ୍ଥ ଆହେ ସାଧୁ ସନ୍ଥ, ଅରଣ୍ୟ କାଣ୍ଡକୁ ଦେଖ, 50 ପୃଷ୍ଠାରେ ଇ ପଦ ରହିଛି। ଭାବି ଲେଖିଛନ୍ ଅଏଠୁ ମାଧବ, ଧ୍ୟାୟି ରାଧା କୃଷ୍ଣଙ୍କର ପାଦ। ନନିଲା, 10 ମାସ ହେସି, ଆର୍ ହନୁମାନ ମତେ ଭେଟି ଆସି। ହଁ। ମା, ଇଟା ଅରଣ୍ୟ କାଣ୍ଡରେ ଅଛେ, 50 ପୃଷ୍ଠାରେ ଅଛେ। ଖୁଜଲେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଅଏଁଠୁ ଗୁରୁନିକେ ଛୋକର ମାର। ଆମର ମଟର ଭଡ଼ା ଥି ନେବ ପଛେ। ହେଲା କା ପଚରା? କ୍ୟା ଦେଖଲା? ଆଗୋ! କାଣା ହେଲା? ଖାଲି ହେଲା, ହେଲା ଖାଲି ବୋଲୁଛ। ସଖା! ସଖା! ଆଗୋ, କାଣା ହେଲା? ନି ହେଇ। କାଣା ହେଲା? ତମେ ପଚରାଇଥିଲ ବି ନି ହେଲା କେ? ଖାଲି ହେଲା, ହେଲା ବୋଲୁଛ। ନି କହମୁ। ସଖା! ଯେ 12 ବାଜଲେ ବି ଫରକ ନାଇଁ ପଡ଼େ। ଯେ ତାମାନେ ଫେନ୍ କହୁଛନ୍ ଯେ, ସଖା, 10 ମାସର ଦିନେ ତାମାନେ ମତେ 10 ମାସ ହଉଥିଲା, ଆରୁ ହନୁମାନକେ ମୁଇଁ ଭେଟିଥିଲି ବୋଲୁଛନ୍। ଏଁ? ଆଗୋ ଆହୁରି କଥା ମାଇଁ, ଆର୍ ମୋର୍ ମନେ ପଡ଼ିଲା। ଗୋଟି ଗୋଟି କରି ମାଇଁ, ଆର୍ କହିଦେବ ଭଲା। ଭଗବାନକେ ତ ସୀତା କେଭେ ନାଇଁ ଦେଖି। ଆଏଁ? କେଭେ ତ ନାଇଁ ଦେଖି ସୀତା। ବୋଲେ ସେମାନେ କାଣା ଗୁଟେ ଦେଲେ ଯେ, ବୋଲେ ତାମାନେ ଇଟା ହନୁମାନ ବୋଲିକରି ଚିହ୍ନଲେ। ଆରୁ ମଥାମୁନି ତାକର ଦେଇଦେଲେ। ଯେ କେନ୍ତା କରି ତାମାନେ ଚିହ୍ନଲେ ସେ ହନୁମାନକେ? ଫଟୋ ଗୁଟେ ଦେଇଥିଲେ। କାଣା? ଫଟୋ ଗୁଟେ ଦେଇଥିଲେ। ତୁମର କାଣା ଦେଇଥିଲେ? କଥା ନାଇଁ। ଫଟୋ ଗୁଟେ ଦେଇଥିଲେ। ଇ ବିଲେଇ ଦେଖତେ ଆଘେ ଛେକି ହେସି। ହଁ। ଇତାର ମୁହଁ ଦେଖଲେ ଯେ ଜୁଏନି। କେନ୍ତା କରି ତୁମେ ସେ ହନୁମାନକେ ଚିହ୍ନିଥିଲ? ଇ କଥା କହ। ନନିଲା। ତମର ମଥାମୁନି କାଣାକେ ସତ୍ କଲେ ଆରୁ ତାଙ୍କର ମଥାମୁନିକେ ଉଲି କରି ଦେଇ ଦଉଛନ୍ ବୋ। ତମକୁ ତ ରାବଣ ଚୋରେଇ କରି ନେଇ ଯାଇଥିଲା। ହଁ। ନେଇକରି ତ ତମକୁ ଅଶୋକ ବନେ ରଖିଥିଲା। ହଁ। ତମକୁ ତ ହନୁମାନ ନାଇଁ ଦେଖି, କେଭେ ତୁମେ ନାଇଁ ଦେଖିଥାଇ। ହଁ। ତୁମେ କାଣା ତମକୁ କହଲା ଯେ ବିଶ୍ୱାସ କଲ, ଆର୍ ତୁମର ମଥାମୁନି ଖୁଲି କରି ଦେଇଦେଲ ବୋଲୁଛ? ହଁ। ମା ବୋଲେ ଶୁଣୁଥ ବୋଲ। ଏ ମୁଇଁ ତ ଗୁପତର ଯେତେ କଥା କହୁଅଛେ ପୁଣ ହୋ, ନାରାୟଣ ହୋ ବାବୁ ନାରାୟଣ। ଏ ମୁଇଁ ତ ଗୁପତର ଯେତେ କଥା କହୁଅଛି ପୁଣ ହୋ, ନାରାୟଣ ହୋ ବାବୁ ନାରାୟଣ। ଏ ମୁଇଁ ତ ଗୁପତର ଯେତେ କଥା କହୁଅଛି ପୁଣ ହୋ, ନାରାୟଣ ହୋ ବାବୁ ନାରାୟଣ। ରାମେ ମିଥିଲାନେ ବିହା ହୋଇଥିଲା ବେନି ଜଣ। ରାମେ ମିଥିଲାନେ ବିହା ହୋଇଥିଲା ବେନି ଜଣ ହୋ, ନାରାୟଣ ହୋ ବାବୁ ନାରାୟଣ। ନନିଲ, ଆମେ ଦୁହି ଜଣ ଯେତେବେଲେ ବିହା ହେଇଥିନୁ, ବାବୁ ସେ କଥା ମତେ ପଚରଉଛନ୍। ହଁ। ନନି, ହଁ। ଆରେ ମଧୁ ଶଯ୍ୟା କାଲେ ପୁଣ। ଶପଥ କଲା ବେନି ଜଣ। ଆରେ ମଧୁ ଶଯ୍ୟା କାଲେ ପୁଣ। ଶପଥ କଲା ବେନି ଜଣ। ଆରି କଥାଟି ଗୁପ୍ତେ ଥିଲା ପୁଣ ହୋ, ନାରାୟଣ ହୋ ବାବୁ ନାରାୟଣ। ନନିଲ, ଆମେ ମଧୁଶଯ୍ୟା କାଲେ ସତ୍ କରିଥିଲୁ। କାଁ ବୋଲି କରି? ଯେ ଇ କଥାଟା କାହାକେ ନାଇଁ କହୁଁ ବୋଲି କରି। ସେଟା କାଣା ସତ୍ କରିଥିଲୁ ଜାନିଛ? କାଣା ସେଟା? ନନି, ଆର୍ ଅରଣ୍ୟ କାଣ୍ଡକୁ ଦେଖ ବାବୁ ଗୋ, ଆରୁ ଗୁଟେ କଥା ସତ। ଆର୍ ଅରଣ୍ୟ କାଣ୍ଡକୁ ଦେଖ ବାବୁ ଗୋ, ଆରୁ ଗୁଟେ କଥା ସତ। ଆରେ ସୀତା ସ୍ତନେ କାକ ଘାତ କରିଥିଲା ପୁଣ। ଆରେ ସୀତା ସ୍ତନେ କାକ ଘାତ କରିଥିଲା ପୁଣ ହୋ, ନାରାୟଣ ହୋ ବାବୁ ନାରାୟଣ। ନନିଲ, ଯେତେବେଲେ ସୀତାର ସ୍ତନରେ କାକ ଘାତ କରିଥିଲା, ହଁ। ଆମେ ମଧୁଶଯ୍ୟା କାଲେ ଏଇ କଥା ବାବୁ ସାଙ୍ଗେ ସତ୍ କରିଥିଲୁ। ହଁ, ହଁ। ଯେ ଏଇ କଥା କାହାକେ ନ କହୁଁ, ଗୁପ୍ତେ ରଖିଥିମା ବୋଲି ଆମେ କରି। ତିହିରୁ ଖାଲି ଜାନମା ବୋଲିଥିଲୁ। ନନିଲ, ଆମେ ଖାଲି ଦୁଇ ଜଣ ଏଇ କଥାଟା ଜାନିଥିଲୁ। ହଁ। ଏଇ କଥା ଆର୍ କେହେ ନାଇଁ ଜାନିଥାଇ। ହଁ। ବାବୁ ବୋଲଛନ୍, କେନ୍ ପୁରାଣ ଥି ଅଛେ ବୋଲିଛନ୍। ହଁ। ନନି, ଆଗୋ ଯେବେ ପଢ଼ିଛ ରାମାୟଣ, ବାବୁ ଗୋ ହୃଦ ମଧ୍ୟେ କର ଜ୍ଞାନ। ଆର ଅଧମ ତମ ଏଠୁର ଜଣାଣ ଗୋ। ନାରାୟଣ ହୋ ବାବୁ ନାରାୟଣ। ନନି ଲୋ, ହଁ। କାଣା ବିଶ୍ୱାସ କଲ? ହଁ। ଆର୍ ହନୁମାନକେ ତୁମର ମଥାମଣି ଖୋଲି କରି ଦେଇଦେଲ ବୋଲୁଛନ୍। ବଏଲ। ନନି, ହଁ। ଇ କାକ ଘାତର କଥା ଯେତେବେଲେ ଯାଇକରି ମତେ ହନୁମାନ କହେଲା, ହଁ। ରାମ ଖାଲି କଥା ରାମ ଆର୍ ମୁଇଁ ଜାନିଥିନୁ। ହଁ। ଅନ୍ୟ ଲୋକ କେହେ ନାଇଁ ଜାନିଥାଇ। ବଏଲ। ନନି, ଯେତେବେଲେ ମିତ ମିତ ହେଲେ, ହଁ। ମିତକେ ତ କୌଣସି କଥା ଲୁକା ନାଇଁ ଯାସି। ହଁ। ସେନ ରାମ ସବୁ କଥା ହନୁମାନକେ କହି ଦେଇଥିଲେ। ହଁ। ଇ କାକ ଘାତର କଥା। ହଁ। ଇ କଥା କହେବ ଯେ ସୀତା ସତ୍ କରବେ ବୋଲିଥିଲେ। ହଁ। ଆର୍ ହନୁମାନକେ ଯେତେବେଲେ ପଠେଇଥିଲେ, ସେ କାକ ଘାତର କଥା ହନୁମାନ କହେଲେ, ହଁ। ବୋଲିକରି ମୁଇଁ ସତ୍ କଲି। ହଁ। ଆର୍ ସତେ ରାମ ପଠେଇଛନ୍ ବୋଇଲି, ଆର୍ ହନୁମାନକେ ମୋର୍ ମଥାମଣି ଖୋଲି କରି ମୁଇଁ ଦେଇଦେଲି। ବଏଲ। ନନି, କାକ ଘାତର କଥା କହେଲେ ବୋଲିକରି। ହଁ। ନନି ଲୋ, ଇଟା ରାମାୟଣ ଥି ଅଛେ। ହଁ। ଯଦି ବିଶ୍ୱାସ ନାଇଁ ଲାଗୁଛେ ବୋଇଲେ ରାମାୟଣକେ ଦେଖବ। ଆର୍ ଇଟା ଆମର ଏଠୁ ଗୁରୁ ଲେଖିଛନ୍। ହେଲା କେଁ ପଚର ବୋଲ ତ? କାଣା ହେଲା? ନି ହେବା। ର, କାଣା ହେଲା? ବେଲୁ ଦେଲା ନ ଭେଲ ଯେ ହେବା। ସଖା, ଯେତେବେଲେ ସେ ଅଶୋକ ବନରେ ଥିଲେ, ଆର୍ ଗୁଟେ କେଚଡ଼ା ମା, ହେ ଅଶୋକ ବନର କଥା। ଆଗୋ ରାମଙ୍କର କଟ ମୁଣ୍ଡ, ଆରେ କେ କଲା ତିଆର? ଆର୍ ଗୋଟି ଗୋଟି କରି ମାଇ, ଆର୍ କହିବ ସତ୍ପର। ସଖା, ଯେତେବେଲେ ସୀତାକେ ସେଇ କଟା ମୁଣ୍ଡ, ରାମଙ୍କର କଟା ମୁଣ୍ଡ ଦେଖା ହେଇଥିଲା, କିଏ ତିଆର କରିଥିଲା? ଆର୍ ସେ କଟା ମୁଣ୍ଡଟା କାଣା ହେଲା? ଇଟା ଟିକେ ଆସୁ ତ ଗୋ ମାଇ, ଆର୍ ଇଟା କେନ୍ ପୁରାଣରେ ଅଛେ? ବୁଆ ଗୋ, କେତେ ପଚରଉଥିସି। କେତେ ପଚର, ଆର୍ ଆମକୁ ସେ ଜନମରୁ ମୃତ୍ୟୁ ପଚରାବ ଯେ। ଚାଲା। ନା ଲୋ ବାବୁ। ଏ ବାବୁ ଘରେ ଫେର ପଚରଉଛନ। ବାଧ୍ୟ କହେବ ଇଟା। ତ କିଏ ଡରୁଛେ ଯେ ହେଲେ? ମା ବାବୁ ବୋଲୁଛନ୍। ଗଡ଼ିରେ ପୁରା ଚାଲନି ଆର୍ ହେ କଥା ନାଇଁ ପୁରା ଆମେ କରମୁ ଭାଇ। ଫେର ଲଦମି ଆସୁ। ଆଜି ସା କୁରକୁଟିଆ ରାଧା ବାଣୀ ଭିତରେ ଭିତରେ। ଥେଇ ଦେଇଥା ଗୋ ତ ମିନା। ରାମର କଟା ମୁଡ଼ି କିଏ କାଟିଥିଲା? ହଁ। ସେ ତାର୍ ନାଁ କହେବ ବୋଲୁଛନ୍। ହେଲା। ମାନେ, ମା ବୋଇଲେ ଶୁଣୁଥ ବୋଲ। କହି ଦେ, କୁହା। ମା କର କୁହା। ନନି ଲୋ, ହଁ। ହେ ରାଧିକା ବୋଲନ୍ତି ନନ୍ଦର ସୁତ, ଆର ଅଶୋକ ବନରେ ରଖେ ଦଇତ ଯେ 11 ମାସ ପୁରିଲା। ହେ ରାଧିକା ବୋଲନ୍ତି ନନ୍ଦର ସୁତ, ଆର ଅଶୋକ ବନରେ ରଖେ ଦଇତ ଯେ 11 ମାସ ପୁରିଲା। ମୋର ସତୀ ନଷ୍ଟ କରିବା ନିମନ୍ତେ, ଆଗୋ ମୋର ସତୀ ନଷ୍ଟ କରିବା ନିମନ୍ତେ, ମନରେ ବିଚାର କଲା ନନ୍ଦର ବଲା ଗୋ, ବିଜୁଜି ତାକୁ ଡାକିଲା। ବିଜୁଜି ତାକୁ ଡାକିଲା ନନ୍ଦର ବଲା ଗୋ, ବିଜୁଜି ତାକୁ ଡାକିଲା। ବିଦୁଜିତା ମାୟା ଜାଣେ ଅପାର, ଆହା। ମାୟା ଶିର ଗୋଟି କଲା ତିଆର ଯେ, ଭଣ୍ଡିଲା ରାବଣ ମତେ, ହଁ। ଆର୍ ବିଭୀଷଣ ସୁତା ମତେ ବୁଝାଇଲେ, ଆହା। ଆଗୋ ବିଭୀଷଣ ସୁତା ମତେ ବୁଝାଇଲେ। ଦେଖ ରାମାୟଣ ଗ୍ରନ୍ଥ ହୋ ଅଚ୍ୟୁତ, ଅଏଁଠୁ ଲେଖ ଇ ଗୀତ। ଅଏଁଠୁ ଲେଖ ଇ ଗୀତ ହୋ ଅଚ୍ୟୁତ, ଅଏଁଠୁ ଲେଖ ଇ ଗୀତ। ନନି ଲୋ, ଯେତେବେଲେ ରାବଣ ମତେ ଚୁରେଇକରି ନେଇକରି ଅଶୋକ ବନେ ରଖିଥିଲା, ହଁ। ନନୀ, ବାବୁ ବୋଲିଛନ୍, ରାମ ମୁଡ଼ କିଏ ଦେଖେ, କିଏ ଆନିଥିଲା, କିଏ କାଟିଥିଲା ବୋଲିଛନ୍। ହେଲା। ନନୀ ଲୋ, ହଁ। ବିଦୁ ରାବଣ ଡାକି ଆନସି ବିଦୁଜିତାକେ। ହଁ। ଯେ ରାମ ମୁଡ଼ ବନାବୁ ବୋଲି କରି। ହଁ। ନନୀ, ହଁ। ଯେ ବିଦୁଜିତା ସେ ରାମ ମୁଡ଼କେ ବନେଇଥିସନ୍। ହଁ। ଯେ ବିଭୀଷଣର ଝି ସେ ରାମ ମୁଡ଼କେ ଧରିକରି ମୋର୍ ଠାନକେ ଆସି। ହଁ। ସେଟା ମାୟା ରାମ ମୁଡ଼। ହଁ। ନନୀ, ହଁ। ମତେ କାଣା ବୋଲସି ଜାନିଛ? କାଁ ବୋଲସି? ହଁ କର, କାଁ କରି ନାଇଁ ବୋଲିଛ? ରାବଣକେ ବିହା ହେଇଯ। ରାମ ତ ମରିଗଲେ ନ ବୋଲସି। ହଁ। ନନୀ, ହଁ। ମୁଇଁ ତ ଜାନିଥିଲି ଯେ ରାବଣ ବିଦୁଜିତାକେ ଡାକି କରି ମାୟା ରାମ ମୁଡ଼ ବନେଇ କରି ମୋର୍ ଠାନକେ ଆନବା ବୋଲି କରି। ହଁ। ମୁଇଁ କେନ୍ତା କରି ହଁ କରଥି? ସତ୍ କଥା। ନନୀ, ହଁ। ଇଟା ରାମାୟଣ ଥି ଅଛେ। ହଁ। ହେଲା କେଁ ବାବୁକେ ପଚରବ। ହେଲା। ଏ ମା ଶୁଣି ରାଧିକା ହୋଇଲେ ମୌନ। ହରି ହେ ମଦନ ରତ ନନ୍ଦ ନନ୍ଦନ। ବୋଲ, ବୋଲ। ରାଗେ କବାଟକୁ ମାଇଲେ ଲାତେ। ଫିଟିଲା କୁଞ୍ଜର ଗଲି ସହିତ ଭିତରକୁ ପଶିଗଲେ। ଆଗୋ ଉଠ ରାଇ ବୋଲି ଦେନି ଭୂୟା ତୋଳି ନାରାୟଣ, ନାରାୟଣ। ପଲଙ୍କ ଉପରେ ବସିଲେ ନାରାୟଣ। ହେ ଦେଖ ପ୍ରଭାତ ସମୟ କି ମନୋହର।